ହ୍ୟାଲୋ ଗାଇସ୍, ହାଏ, ଜୟ ଜଗନ୍ନାଥ, ରାଧେ ରାଧେ। ଆଉ ଆଜି ହଉଛେ ନୂଆ ବର୍ଷ। ନୂଆ ବର୍ଷର ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା, ବହୁତ ବହୁତ ଶୁଭକାମନା। ସମସ୍ତେ ବହୁତ ଖୁସିରେ ରହ, ବହୁତ ଭଲରେ ରହ, ଭଗବାନ ତମ ସମସ୍ତଙ୍କୁ ଖୁସିରେ ରଖୁ। ଆଉ ଆମେ ଇହାଦେ ଇଟା ବାହାରିଛୁଁ ମନ୍ଦିର ଯିବାର୍ ଲାଗି। ଆମର୍ ବାବୁ ବି ରେଡ଼ି ହେଇ ସାରିଲାନ। ଆଉ ଚାଲ ଯିମା। ଇହାଦେକା ଇଟା ଅଧା ଦୂର ଆସ୍ଲୁନ, ଆଉ ଆମର୍ ବାବୁ ଆର୍ ମୁଇଁ କରି ଇଟା ମନ୍ଦିର ଯାଉଛୁଁ। ଆଉ ଚାଲ ଦେଖାମି ଆମର୍ ମନ୍ଦିର, ରାମ ମନ୍ଦିର। ମନ୍ଦିରକେ ଇଟା ପହଞ୍ଚି ଗଲୁନ, ଇଟା ଦେଖୁଥିବେ, ଇଟା ଆଏଲୁନ ଇଟା ପାଖ୍କେ। ଇଟା ହଉଛେ ମନ୍ଦିରର ବାଟ୍, ଇଟା ଭିତରକେ ଯିବାରଟା ଦେଖ। ଇନ ତୁଲସୀ ଚଉରା ଗଛଟେ ଅଛେ। ମନ୍ଦିର ଭିତରକେ ଏଛେନ୍ ଯିମା, ଚାଲ। ଆର୍ ଆଉ ବାଟେ ଠିଆ ହେଇଛେ, ଆଘ ଗଲାନ। ମନ୍ଦିର ପୂଜା ଏଛେନ୍ କରୁଛନ୍, ନୂଆ ବର୍ଷ ସେଥିର୍ ଲାଗି କେତେ। ଇହାଦେକା ଇଟା ପୂଜା କରି ସାରଲୁନ, ଇଟା ଏଛେନ୍ ଯାଉଛୁନ, ଆଉ ଘରକେ ଏଛେନ୍ ଯିମୁ। ଆଉ ଚାଲ ଯିମା। ଆମର୍ ମନ୍ଦିର କେତେ ବଢ଼ିଆ ହେଇଛେ ଦେଖ। କେନ୍ତା ଲାଗଲା ନିହାତି କହେବେ ଆମର୍ ମନ୍ଦିରଟା, ଆଉ ଜଣାବେ ମତେ। ଇଟା ହଉଛେ ରାମ ମନ୍ଦିର, ଆମ ଘର୍ ପାଖେ ଅଛେ। ଘରକେ ଇହାଦେକା ଇଟା ପହଞ୍ଚି ଗଲୁନ। ତାର୍ ବାପାକେ ଭଲ୍ ନି ଲାଗ୍ବାର୍ ତ ସେଥିର୍ ଲାଗି ନି ଯାଇନ। ଆମେ ଦୁଇ ଜଣ ଯାଇଥିନୁ, ଆମର୍ ବାବୁ ଆର୍ ମୁଇଁ କରି। ଇଟା ମନ୍ଦିରରୁ ଏବେ ଜଷ୍ଟ ଇଟା ଫିର୍ନୁ। ଆଉ ଆମର୍ ବାବୁ ଦେଖ। ନୂଆ ବର୍ଷରେ ମନ୍ଦିର ଗଲେ କାହା କାହାକେ ଭଲ୍ ଲାଗ୍ସି ଯେ ନିହାତି ଜଣାବେ, ଆଉ ମତେ କହେବେ ଯେ କେନ୍ତା ଲାଗଲା ମୋର୍ ଭିଡ଼ିଓ। ଜୟ ଜଗନ୍ନାଥ, ରାଧେ ରାଧେ।